Hello friends, welcome to my new vlog. ଜୟ ମା ମଙ୍ଗଳା। ତ କେନ୍ତା ଅଛ ସବେ? ଆଶା କରୁଛେଁ ସବେ ଭଲ୍ ଥିବ। ତ ଚାଲ, ଆଜି ଆର୍ ଗୁଟେ ଭିଡ଼ିଓରେ ତ ଯିମା ଆଗକେ। ଆଜି ସକାଲୁ ବନ୍ଧକେ ଗନି ବେଲକେ ସେନ ମାଛ୍ ମାରୁଥିଲେ ବେଲେ ଭିଡ଼ିଓଟେ ବନେଇଦେମି ଭାବନି, ତ ଭିଡ଼ିଓ ବନାବାର ଥିବା ଲେଟ୍ କରବ କାଏଁ? ଆରେ ଜିଓ ଗୁରୁ! କଥା କର୍ମି ନ ଭାବନି ଆରୁ ଦେଖିନି ଟିକେ ମାଛ୍ ମରା। ତ ଦେଖମା, ମାନେ ଇଆଡ଼େ ଜାଲ୍ ଘିଚି ବସଲେନ, କେତେ ମାଛ୍ ଲାଗବେ, କେଡ଼େ କେଡ଼େଟା ଲାଗବେ, ଦେଖମା ସେଟା। ସକାଲ ସକାଲ ବନ୍ ଆଡ଼େ ଯାଇକରି ଅଲସୁଆ ବି ଲାଗୁଥିଲା, ତ କେତେ ଜଲ୍ଦି ବ୍ରଶ୍ କରି କରି କିଛି ଲାଭ ନାଇନ, କାମ୍ କରବାର୍ ତ କିଛି ନାଇନ, ହେନ୍ତା ହି। ତ ମାଛ୍ ମରା ହେଲେ ଦେଖମା। ଇଆଡ଼େ ସୂର୍ଯ୍ୟ ଦେବତା ବି ଉଦି ଗଲେନ। ଦେଖୁନ୍, ନ୍ୟାଚୁରାଲ୍ ଗୁଟେ ମଜା, ସକାଲ ସକାଲ ଗୁଟେ ସୁନ୍ଦର ତୃପ୍ତିର ଅବସାଦ ନାହିଁ, ଯେତେ ଦେଖୁଥିଲେ ନୂଆ ଦିଶୁଥାଇ। ତ ନ୍ୟାଚୁରାଲ୍ ଜିନିଷ୍ ଭାଇ, ଯେତେ ଦେଖିଲେ ହେତେ ଭଲ୍ ଲାଗ୍ସି। ତ କାଣା ଆର୍ କହେମି, ଜାନି ପାରୁଥିବ। ଗାଁରେ ରହବାର୍ ଇଟା ଗୁଟେ ଫାଇଦା କି ଗାଁର ସବୁ ନ୍ୟାଚୁରାଲ୍ ଜିନିଷ୍ ଦେଖି ପାରବ ବନ୍ ଆଡ଼େ ଗଲେ। ତ ଟାଉନ୍‌ରେ କାହିଁ ପାଏବ ଇ ମଜା, ଯେନ୍ଟା ଗାଁରେ ମିଲୁଛେ। ଇଆଡ଼େ ଯେ ମାନେ ଜାଲ୍ ଘିଚି ଘିଚି ଏତେ ବେଲ୍ ହେଲାନ, ଫିର୍ ବି ମାଛ୍ ଗୁଟେ ଦେଖା ନାଇଁ। କେତେବେଲେ ସେ ମାଛ୍ ଲାଗବେ, କେଡ଼େଟା ଲାଗବେ ଯେ। ମାଛ୍ ମରା ଦେଖବାର୍ ଗୁଟେ ଅଲଗା ମଜା ଭାଇ। ତ କାଣା କହେମି ଆରୁ, ଯେତେ ବଡ଼ ହେଇଗଲେ ବି ସେ ଛୁଆ ଏକା ରହିଯିବ। ତ ଦେଖବାର୍ କାଣା ଅଛେ, ତ ଚଲ ଦେଖମା ଆଗକେ କାଣା ହଉଛେ କାଣା ନି, କେତେ ମାଛ୍ ଧରୁଛନ୍ ଏମାନେ। ତ ଚଲ ଆଗକେ ବଢ଼ମା ଭିଡ଼ିଓରେ। ଖରା ମାସ୍ ବି ଆସ୍ଲାନ, ଖରା ହେବା, ତାପରେ ବନର୍ ପାଏନ୍ ବି ଶୁଖିଯିବା, ଗାଧବାର୍ ଟିକେ ଅସୁବିଧା ହେବା। କାଏଁଯେ କି ଇହାଦେ ଆମର୍ ଗାଁର ଆର୍ ଗୁଟେ ବନ୍ଧ ପାଏନ୍ କାଟି ଦେଇଛନ୍, ସେଟା ଫେର୍ ତାର୍ ମାଏଟ୍ କୁଡ଼ବେ ତ ଗାଡ଼ ହେବା, ଫେର୍ ପାଏନ୍ ରହେବା ସେନ। ମୋର୍ ଜାନଲା ଜାଲ୍‌ରେ ମାଛ୍‌ର ତ ଦେଖା ନାଇଁ, ବାକି ଗଛ ପତର୍ ମାନେ ସବୁ ଲାଗିକରି ଅଛେ ପାଏନ୍ ଭିତରେ, ଯେତେ ପଲାଟା କୁହି ଗଲାଟା ମାନେ। ତ କାଁ କର୍ମା, ସବୁ ଗାଁରେ ତ ଏନ୍ତା ବନ୍ଧ ଗୁଟେ ଗୁଟେ ଥିବା, ସେନ ଗଛ୍ ମାନେ ବାଧ୍ୟ ଥିବା। ତ କାଁ କରାଯାଏ, ଗଛ ପତର୍ ମାନକେ ହେଲେ ଦେଖୁଁ, ଆଶାଟେ ମାଛ୍ ବେଶୀ ଲାଗବେ, ଦେଖମା ଗୁଟେ ମଜା ଲାଗ୍ବା। ମୋର୍ ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଆଇଛ, ଭିଡ଼ିଓକେ ଲାଇକ୍ କରବ, ସେୟାର କରବ, ଆର୍ ପ୍ୟାରା କମେଣ୍ଟ ଗୁଟେ ଗୁଟେ ଦେବ। ଆଉ ମେନ୍ କଥା ହେଲା ସବସ୍କ୍ରାଇବ୍ ଗୁଟେ ଗୁଟେ କରବ ଭାଇ, ସବସ୍କ୍ରାଇବ୍ କରରେ କାଣା ଅଛି? ଜାଲ୍‌ରେ ମାଛ୍ ଲାଗଲେ ଛଡ଼େଇ ନି ହୁଏ, ହେଲେ ଇନ ଦେଖଲା ବେଲ୍‌କେ ପତର୍ ଲାଗିଛେ, ପତର୍ ଛଡ଼େଇ ନି ପାରବାର୍। ତ ଛୁଆ ପତର୍ ସେଟା, ଫେର୍ ବି ସେଟା ଝାରି ଦେଲେ ଝଡ଼ିଯିବା, କିଛି କଥା ନାଇଁ। ଫେର୍ ବି ଦେଖମା ମାଛ୍ କେଡ଼େଟେ ଲାଗଲେନ। ମୁଇଁ ଆଇବାର୍ ଆଗରୁ ବି ମାଛ୍ ଧରି ସାରିଥିଲେନ ଅଧା ବଡ଼ ବଡ଼ଟା। ତ ଲାଷ୍ଟକେ ସେଟା ଦେଖମା। ତ ଚାଲୁନ୍ ଇହାଦେ ଫେର୍ ବି ଦେଖୁଁ ଲାଗବେ କି କେନ୍ତା ଯେ, ଆଶାଟେ ମାଛ୍ ଲାଗବେ ଦେଖମା। ଆଶାଟା ନିରାଶାରେ ରହିଗଲା, କେନ୍ତା ବେଲେ ମାଛ୍ ନି ଲାଗଲେ, ଖାଲି ପତର୍ ଲାଗଲା। ପତର୍‌କେ ଧରିକରି କାଁ କରବ? ଫେର୍ ବି ଅଛେ, ଆମର୍ ଆଗରୁ ଧରିଥିଲେ ମାଛ୍ ମାନେ, ତ ଦେଖମା କେତେ ମାଛ୍ ଧରିଥିଲେ, କାଣା ଯେ, କେତେ କେଡ଼େ କେଡ଼େଟା ଧରିଥିଲେ। ଇ ପଛଟା ଗୋଟେ ବଟନି। ଏ ବିଗରେଟା।